ମାଣିକେଶ୍ୱରୀ। ଆମର ୟୁଟ୍ୟୁବ ଚ୍ୟାନେଲକେ ଆପଣମାନକେ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ଆପଣମାନେ ବହୁତ ଭଲ ଥିବେ। ଆମେ ବି ବହୁତ ବଢ଼ିଆ ଅଛୁ। ଆଉ ଆଜିର ବ୍ଲଗରେ ଆମେ କାଣା ଦେଖାମା? ଆଜି ନୂଆ ରେସିପି ଗୁଟେ କର୍ମା। ଚାଲନ୍ ଦେଖମା। ଦେଖୁନ୍। ଏଇଟା ହଉଛି ସିମଲା ମିର୍ଚି। ତ ଏଟାର ଉପରେ ଆମେ ଆଜି କାଣା ରେସିପି, ଏଇଟା ଦେଖୁନ୍ ସିମଲା ମିର୍ଚି। ଇନେ ଭେରାଇଟି ରେସିପି ହେଇପାରବା। ଇନେ ସିମଲା ମିର୍ଚିନେ ମସଲା ବି କରସନ୍। ଆଉ ଆମେ ଆଜି ଇଟା ତାକେ ପକୋଡ଼ା କରମୁ। ତ ତାର୍ ଲାଗି ଇଟା ଆମେ ଭିତରେ ପୁର୍ ଦେମୁ କିନି, ତ ଆଳୁ ଇଟା ତିନ୍ ପିସ୍ ନେଇଛୁଁ କାଟିକିନା। ଇଟା ତାକେ ଆମେ ଏବେ ସିଝେଇ ଦେମା। ଦୁଇ ତିନିଟା ସିଟି ଆସ୍ଲା ପରେ ଏଟାକେ ଆମେ ବନ୍ଦ କରିଦେମା। ତାପରେ ଭିତରେ ଯେନ୍ ଆଳୁ ମସଲା ଲାଗି ଆମେ ଇଟା ଲେସୁନ୍, ଅଦା ଆଉ କଞ୍ଚା ମର୍ଚି ଦୁଇଟା ନେଇଛୁଁ। ଇଟାକେ ଆମେ କାଁ କର୍ମା ନା, ଇଟାକେ ଏବେ ଛେଚି ଦେମା। ଇଟାକେ ଆମେ ଏବେ ବେଶୀ ନାଇଁ ଛେଚୁଁ, ବୋଇଲେ ଅଧା ଅଧି ଛେଚ୍ମା। ଇଟା ପେଷ୍ଟଟା ଦେଲେ ହେତ୍କି ଭଲ୍ ନାଇଁ ଲାଗେ, ତାର୍ ଛେଚାର ଟିକେ ବୋଇଲେ ଭଲ୍ ସ୍ମେଲ୍ ଥିବା କି ନାଇଁ, ବୋଇଲେ ବାସ୍ନା ବି ଭଲ୍ ହେବା ଆଉ ଫ୍ଲେଭର୍ ବି ଭଲ୍ ଆସ୍ବା। ତ ହେଥିଲାଗି ଆମେ ଇଟା ଛେଚାଟା ଦଉଛୁଁ। ତ ଏବେ ଆମେ ସିମଲା ମର୍ଚିକେ କାଣା କର୍ମା ନା, ଇଟା ଗୁଟେ ଗୁଟେ କରିକିନା ଇଟା ତାର୍ କାଟିକିନା ତାର୍ ମଞ୍ଜି ଭିତରୁ ବାହାର୍ କରିଦେମା। ଇଟା ଇ ମଞ୍ଜି ମାନକେ କାଢ଼ି ସାରିଲା ପରେ କାଣା ହବା କି ଇନେ ଭିତରେ ତାର୍ ଆଳୁ ପୁରକେ ଦେମା କି ନାଇଁ, ତ ସେଥିଲାଗି ଭିତରୁ ଇଟା ମଞ୍ଜି ମାନକେ କାଢ଼ିଦେମା। ଆଉ ତାପରେ ଇଟାକେ ମଞ୍ଜି କାଢ଼ି ସାରିଲା ପରେ ଇଟାକେ ଧୁଇଦେମା। ଧୁଇଦେଲେ କାଣା ହବା କି ତାର୍ ରାଗ ଅଂଶଟା ଯେନ୍ ଥିବା ଏଟା ପଲେଇବା। ପୁର୍ ବେଲେ କାଣା, ଆମେ ଯେନ୍ ଆଳୁକେ ସିଝେଇଥିଲୁ ହେଟାକେ ଏବେ ଆମେ ତାର୍ ମସଲା କର୍ମା ଆଉ ହେଟାକେ ଆମେ ଏବେ ପୁର୍ ଦେମା। ତ ଏ ଆଳୁ ଦେଖନ୍, ଇଟା ଆମେ ଗୁଟେ ଗୁଟେ କରିକିନା ଏଟା ତାର୍ ଚୁପାକେ ଛଡ଼େଇ ଦଉଛୁଁ। ଚୁପା ଛଡ଼େଇ ସାରିଲା ପରେ କାଣା କର୍ମା ନା, ଏ ଆଳୁରେ ଆମେ ଏଟା ଆଳୁକେ ମସଲା ବନେମା ଆଉ ସେ ମସଲାକେ ସିମଲା ମର୍ଚି ଭିତରେ ଦେମା କି ନାଇଁ। ତ ଏଇଟା ଆମେ ଏବେ ତାର ମସଲା ବନେମା। ଆଉ ଆମର୍ ଚ୍ୟାନେଲ୍ରେ ଯିଏ ନୂଆ ନୂଆ ଅଛନ୍, ସେମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଅନ୍। ଏଇଟା ଦେଖନ୍, ଆମର୍ ଆଲୁ ଛଡ଼ାବାଟା ସରଲା। ଏବେ ଆମେ ଗ୍ୟାସ୍ ଅନ୍ କରିକିନା କଢ଼େଇ ଗୁଟେ ବସାମା। ଆଉ କଢ଼େଇରେ ତେଲ୍ ଟିକେ ଦେମା। ଦେଖମା ତେଲ୍ ଗରମ୍ ହେଲାନି। ତେଲ୍ ଗରମ୍ ହେଇ ସାରିଲା ପରେ ଇନେ ସୁର୍ଷ ଟିକେ ଦେମା। ସୁର୍ଷ ଇଟା ଆମେ ଗୁଟେ ବଡ଼୍ ଚାମଚରେ ଇଟା ନେଇଛୁଁ। ଆଉ ଇନେ କାଟ୍ଲା ପିଆଜ୍ ବି ରଖିଥିଲୁ, ହେଟାକେ ଇନେ ପକେଇଦେଲୁ। ପିଆଜ୍ ଆମେ ଇନେ ଗୁଟେ ନେଇଛୁଁ। ଆଉ ଇନେ ଇଟା ଯେନ୍ ଛେଚ୍ଲାଟା ସବୁ ରଖିଥିଲୁ, ଲେସୁନ୍, କଞ୍ଚାମର୍ଚି, ଅଦା। ତାପରେ ଇଟାକେ ପିଆଜ୍ ଭାଜି ହେଲା ପରେ ଇଟାକେ ପକେଇଦେମା। ତାପରେ ଇ ପିଆଜ୍ ଆଉ ଇ ଛେଚା ମସଲା ଇଟା ସବୁକେ ମିଶେଇକିନା ଆମେ ଭାଜ୍ମା। ବେଶୀ ଲାଲ୍ ହେଲା ପତେ ଇଟା ନାଇଁ ଭାଜୁଁ, କାଁ ହେଲେ କି ଛେଚ୍ଲାଟା କି ନାଇଁ ତ ପୁଡ଼ିଯିବା ଜଲ୍ଦି। ତ ଇନେ ଆମେ ହଲ୍ଦି ଟିକେ ଦେଇଦେଲୁ ଆଉ ଲୁନ୍ ଟିକେ ବି ଦେଇଛୁଁ। ଇଟାକେ ଏବେ ଭଲ୍ସେ ଘାଣ୍ଟି ଦେମା। ଆଉ ଦେଖନ୍, ତାପରେ ଇଟା ଆମେ ଆଳୁ ଯେନ୍ ସିଝେଇକିନା ଛଡ଼େଇକିନା ରଖିଥିଲୁ, ଇଟା ତାପରେ ଇନେ ପକେଇଦେଲୁ। ଆଉ ପକେଇ ସାରିଲା ପରେ ଏଟାକେ ଆମେ ତାପରେ ଯେନ୍ ହଲ୍ଦି ଲୁନ୍ ପଡ଼ିଥିଲା, ତାର୍ ସାଙ୍ଗେ ମିଶେଇକିନା ଏଇଟା ଭଲ୍ସେ ଚଟକି ଦେମା। ଏଇଟା ଚଟକି ସାରିଲା ପରେ ଇନେ ଧନିଆ ପତର୍ ଟିକେ ଦେଇକିନା ଲାଷ୍ଟକେ ଏଇଟାକେ ବନ୍ଦ କରିଦେମା। ଆମର୍ ଇଟା ବନିଗଲା ଆଳୁ ମସଲା। ତାପରେ ଇଟାକେ ଆମେ କାଣା କର୍ମା ନା, ସିମଲା ମର୍ଚି ଭିତରେ ଏଟାକେ ପୁର୍ ଦେମା। ଦେଖନ୍, ଆଳୁର କଲର୍ ବି କେତେ ବଢ଼ିଆ ଦିଶୁଛେ, ହଲ୍ଦିଆ ହଲ୍ଦିଆ ପୁରା ହେଇଛେ। ଆଉ ତାପରେ ଏଇନେ ଆମେ ଯେନ୍ ସିମଲା ମର୍ଚିକେ ଛାಣ್ମା କି ନାଇଁ, ତ ତାର୍ ଲାଗି ଇଟା ଆମେ ବେସନ୍ ନଉଛୁ, ଗୁଟେ ଗିନା ନେବେ। ଆମେ ଇଟା 4-5 ଚାମଚ କିନା, ଗୁଟେ ଗିନା ହେଇଗଲା। ତାପରେ ଏଇନେ ଯେନ୍ତା ବେସନ୍ ନୁନ୍ ଟିକେ ଦେମା, ଆଉ ହଲ୍ଦି ଟିକେ ଦେମା, ଆଉ ଜୁଆଣି ବି ଇଟା ରଖିଛୁ, ହଜମ୍ ହେବା କି ନାଇଁ, ତ ହେଥିର୍ ଲାଗି ଆମେ ଜୁଆଣିକେ ଇଟା ଟିକେ ପକେଇ ଦେଇଛୁ। ତ ଏଇନେ ସବୁ ନୁନ୍ ଆଉ ହଲ୍ଦି ଦେଇ ସାରିଲା ପରେ ଏଟାକେ ଆମେ ଭଲ୍ସେ ଏବେ ଗୁଳେଇ ଦେମା। ହଲ୍ଦି ବି ଇଟା 1 ଚାମଚ ଦେଇଛୁ, ଆଉ ମର୍ଚି ଗୁଣ୍ଡ ବି ଦେଇଛୁ, ଲୁନ୍ ବି 1 ଚାମଚ ଇଟା ଦେଇଛୁ। ଲୁନ୍ ଇଟା ଦେଖିକିନା ଦେବେ, ବେଲେ ସେନେ ଆଳୁ ମସଲାରେ ବି ଲୁନ୍ ଟିକେ ପଡ଼ିଛେ, ଆଉ ଇନେ ବି ପଡ଼ୁଛେ, ତ କମ୍ ଦେଖିକିନା ଏକା ଦେମୁ। ତାପରେ ଏଟାକେ ଆମେ ଭଲ୍ସେ ଗୁଳେଇ ଦେମା, ବେଲେ ନୁନ୍, ହଲ୍ଦି ଆଉ ଇଟା ମର୍ଚି ସବୁଆଡ଼େ ମିଶିଯିବା କି ନାଇଁ। ତ ସେନେ ଆମେ ଟିକେ ଏବେ 1 ଗ୍ଲାସ୍ ପାଣି ନେଇଛୁ। 1 ଗ୍ଲାସ୍ ପାଣିରୁ ଯେତେ ଲାଗ୍ବା ସେତ୍କି ଟିକେ ଟିକେ ପକେଇକିନା ଇଟା ଘାଣ୍ଟମା। ଆଉ ବେଶୀ ପାଣି ନାଇଁ କର୍ମା ନା। ଆଉ ବେଶୀ ପାଣିଆ ନାଇଁ କରୁଁ, କାଁ ହେଲେ ପାଣିଆ କରିଦେଲେ ସେ ମର୍ଚି ସାଙ୍ଗେ ନାଇଁ ଲଟ୍କେ ନା ବେସନ୍, ବୋଇଲେ ପତ୍ଲା ହେଇଯିବା। ତ ଯେନ୍ତି ଆମର୍ ପକୋଡ଼ା ଲାଗି ଯେନ୍ତି ଦରକାର୍ ସେନ୍ତି ଏକା ତାକେ ଇଟା ବନେମା। ବେଶୀ ମୋଟା ନାଇଁ କି ବେଶୀ ପତ୍ଲା ନାଇଁ କରୁଁ। ଆଉ ଇନେ ସୋଢ଼ା ଟିକେ ନେଇଛୁଁ, ଚାମଚରେ ଇଟା, ଛୋଟ୍ ଚାମଚରେ ଟିକେ ପରା ନେଇଛୁଁ ସୋଢ଼ା। ଆଉ ତାପରେ ଇଟା ତେଲ୍ କଡ଼େଇ ଗୁଟେ ବସାମା। ତାପରେ ଇଟା ସିମଲା ମର୍ଚିକେ ଯେନ୍ କାଟିକିନା ଇଟା ଧୁଇକିନା ରଖିଥିଲୁ, ତା ଭିତରେ ଇଟା ଆମର୍ ତ ଆଳୁ ବନି ସାରିଲାନ, ତାପରେ ଇ ଆଳୁକେ ଭିତରେ ଦେଇଦେମା, ଭର୍ତ୍ତି ଭର୍ତ୍ତି କିନା ଟିକେ ଦେମା, କାଁ ହେଲେ କି ଖାଇଲେ ଖାଲି ସିମଲା ମର୍ଚି ଖାଇଲା ପରା ଲାଗ୍ବା, ତ ଆଳୁ ଟିକେ ଦେଲେ ଭଲ୍ ଲାଗ୍ବା। ଏନ୍ତି ଗୁଟେ ଗୁଟେ କରିକିନା ଇଟା ଆମର୍ ଯେତ୍କି ସିମଲା ମର୍ଚି ଥିଲା, ସେନେ ସବୁ ଯାକ ଇଟା ଆଲୁକେ ଭର୍ତ୍ତି କରିଦେମା। ଦେଖନ୍, ଇଟା କେତେ ସୁନ୍ଦର ଦିଶଛେ। ତାର୍ ଭିତରେ ପୁର୍ ଭର୍ତ୍ତି ହେଇ ସାରଲା ପରେ କେନ୍ତା ଦିଶଛେ ଦେଖନ୍। ଇଟା ସବୁ ପୁର୍ ଦେଇ ସାରଲା ପରେ ଆମେ ତେଲ୍ କଡ଼େଇରେ ଇଟା ଗୁଟେ ପରେ ଗୁଟେ କରିକିନା ଇଟା ଛାନ୍ମା। ଇଟା ବେସନରେ ଗୁଟେ ଗୁଟେ କରିକିନା ଇଟା ଭଲସେ ପକେମା। ଆଉ ବେସନ୍ ଯେନ୍ତି ଟିକେ ଭଲସେ ଲାଗ୍ବା, ସେନ୍ତିକିନା ପୁରା ଗୁଥି ଗୁଥିକିନା ତା ଦେହରେ ଇଟା ଗୁଟେ ଗୁଟେ କରିକିନା ତେଲ୍ ନେ ପକେମା। ତେଲ୍କେ ବେଶୀ ଗରମ୍ କରିକିନା ନାଇଁ ରଖୁଁ, କମ୍ ଟିକେ ଗରମରେ ପକେମା, କାଁ ହେଲେ କି ସାଙ୍ଗେ ସାଙ୍ଗେ ପକେଇଲେ ପୁଡ଼ିଯିବା, ଆଉ ସିମଲା ମର୍ଚି ବି ନାଇଁ ସିଝି ପାରେନା। ଯେତେବେଲେ ଇ ସିମଲା ମର୍ଚିକେ ପକାବେ, ସେତେବେଲେ କାଣା କର୍ମା କି ତେଲ୍ ବେଶୀ ଗରମ୍ ନାଇଁ କରୁନା, ବେଲେ କମ୍ ଗରମ୍ କରିଥିମା। ତାପରେ ଯେତେବେଲେ ପକେଇ ସାର୍ମା, ତାପରେ ତେଲ୍କେ ଗରମ୍ କର୍ମା, ବେଲେ ଫ୍ଲେମ୍କେ ଆମର୍ ହାଇ ଟିକେ ଟିକେ କର୍ମା, ଯେନ୍ତା କି ଭଲସେ ଇଟା ଭିତର୍ ଆଡ଼ୁ ବି ହେଇଥିବା ଆଉ ବାହାର୍ ଆଡ଼ୁ ବି ଭଲ୍ ଦିଶୁଥିବା। ଦେଖନ୍, ଇଟା ପକେଇକିନା କାଣା କର୍ମା ନା, ଏପଟ୍ ସେପଟ୍ ଟିକେ କରିଦେମା, ଉଲ୍ଟା ପୁଲ୍ଟା ଟିକେ ଛାନି ଛୁନା ଦେମା। ଛାଣି ସାରିଲା ପରେ ତାର୍ କଲର୍ ଦେଖନ୍, ଗୁଟେ ଆଡ଼ଟା କେନ୍ତି ହେଇଛେ। ତାପରେ ଏଇଟାକେ ଆମେ ଉଲ୍ଟେଇ ଦେଲୁଁ। ଉଲ୍ଟେଇଲା ପରେ ବି ତାର୍ ଇଆଡ଼ଟାକେ ଆମେ ତାପରେ ଏଇଠି ଭଲସେ ସିଝବାକେ ଦେମା। ତାପରେ ଦୁଇ ଆଡ଼ଟା ଯେତେବେଳେ ଭଲ୍ କଲର୍ ହେଇ ବସ୍ବା, ତାପରେ ଛାଣିଦେମା। ଦେଖନ୍, ଛାଣି ସାରିଲା ପରେ ଏଇଟା ଆମର ରେଡ଼ି ହେଇଗଲା ସିମଲା ମର୍ଚିର ପକୋଡ଼ା। ଆଉ ତା ଉପରେ ଧନିଆ ପତର୍ ଟିକେ ଏଇଟା ଚୁନ୍ ଚୁନ୍ କରିକିନା କାଟିକିନା ରଖିଥିଲୁ, ତ ଏଇଟାକେ ପକେଇଦେଲୁ। ଦେଖନ୍, କାଟିଲା ବେଳେ ବି କେତେ ବଢ଼ିଆ ପୁରା କାଟି ହଉଛେ ଆଉ ଭଲସେ ସିଝିଛେ ପରା ଲାଗୁଛେ। ଆଉ ଭିତରର ଆଳୁ ବି ଦେଖନ୍, କେତେ ବଢ଼ିଆ ଦିଶଛେ। ଆଉ ଆପଣମାନେ ବି ଘରେ ଥରେ ଏନ୍ତି ଟ୍ରାଏ କରନ୍, ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଇଟା ରେଡ଼ି ହେଇଗଲା ଆମର୍ ଫଟାଫଟ୍ ଚଟପଟା ଇଟା ସିମଲା ମର୍ଚି ପକୋଡ଼ା। ଆପଣମାନେ ଇଟା ଭାତରେ ବି ଖାଇପାରବେ ଆଉ ସ୍ନାକ୍ସ ହିସାବରେ ବି ଖାଇପାରବେ। ଦେଖା ହେମା ନେକ୍ସଟ ଭିଡ଼ିଓରେ, ବାଏ।